ଆମେ ଏନ୍ତା ଗୁଟେ ବ୍ୟକ୍ତିକେ ମୁଇଁ ଅମ୍ରାଲି। ସେ ଲୋକ୍ ହଉଛେ କୁସୁମଜୁରର୍ ଲୋକ୍ ଏ। ସେମାନେ କୁସୁମଜୁର ଗାଁ ସାରାର୍ ଲୋକ୍, ଗାଁ ସାରାର୍ ଗେବୁଲ ଚରାସନ୍। ଆର୍ ଆଜିକେ ସେମାନେ ମିନିମମ୍ ବି 30 ବର୍ଷ କି 35 ବର୍ଷ ପାଖାପାଖି ହେଇଯାଇଛେ, ସେମାନେ କୁସୁମଜୁରର୍ ଗେବୁଲ ଚରି ଆସୁଛନ୍। ହେଲେ ଆମେ ସେ ବ୍ୟକ୍ତିକେ ଆମେ ପଚରାମା ଯେ ଗୁଟେ ଗେବୁଲକେ କେତେ ଟଙ୍କା ଚରାବାର୍ ଲାଗି ନେସନ୍, ଆରୁ ସେମାନକେ କାଣା ଲାଭ୍ ହଉଛେ, ଇ ବିଷୟରେ ଆମେ ଆଲୋଚନା କର୍ମା। ଗୋରୁ ଚରାଲି ଭାଇ, ଯେନ୍ଟା କି କୃଷ୍ଣ ଭଗବାନ ବି ଗୋରୁ ଚରିଥିଲେ, ଆର୍ ସେମାନେ ବି ନିଜେ ଗଉଡ଼ ଲୋକ୍ ଏ। ଆର୍ ସେମାନେ ବି ଗୁଟେ କୃଷ୍ଣ ଅବତାରରେ ସେମାନେ ବି କୁସୁମଜୁରର୍ ଗାଁର ଗାଏ ବୁଲ୍କେ ଚରୁଛନ୍। ଇ ଦୃଶ୍ୟ କୁସୁମଜୁରର ଏ, ଏ ଭିଡିଓ ବନଉଛେଁ। ଆର୍ ମୋର୍ ନାଁ ହଉଛେ ଭକ୍ତ ଚରଣ ନାଗ, ମୋର୍ ଗାଁ କୁସୁମଜୁର। ଆର୍ ମୁଇଁ ଇ ବ୍ୟକ୍ତିକେ ଗୁଟେ ଦେଖଲି, ଆର୍ ମୁଇଁ ହେଥିର୍ ଲାଗି ମନ୍କେ ଟିକେ ତାଙ୍କର କିଛି ଗୁଟେ ଗାଏ ଚରାବାର୍ ଆମଦାନୀ ହଉଛେ କି ନାଇଁ ହେବାର୍ ବୋଲିକରି ମୁଇଁ ଇ ଭିଡିଓଟା ମୁଇଁ କରି କରି ଲୋକ୍ ଲୋଚନ୍କେ ମୁଇଁ ଆନୁଛେଁ। ମୁଇଁ ସେ ଗାଏ ବୁଲ୍ ବି ଆପଣ ମନ୍କେ ଦେଖେଇ ଦଉଛେଁ। ଦେଖୁନ୍, ଇନ ଅଛନ୍, ବହୁତ ଗାଏ ବୁଲ୍ ଅଛନ୍। ଆର୍ ଇ ଲୋକ୍ ସକାଲନୁ ଗାଏ ଢିଲମେ ଆରୁ ମିନିମମ୍ ବି ଗୁଟେ ପହର୍ ଗାଏ ବି ଘରକେ ନାଇଁ ଯେ, ଗୁଟେ ପହରରେ ଘର୍ ଯାଏସି, ଯେନ୍ଟା କି 4-5 ବଜେ ଘର୍ ଗାଏ ବୁଲ୍ ଆସ୍ବା। ଆର୍ ସେ ଧରିକରି ଘରକେ ଆନିକରି ଯାର୍ ଘର୍ ଗୁହାଲ୍ ଅଛେ ତାର୍ ଘରକେ ଯିବା, ନାଇଁ ହେଲେ ତାକର୍ ଘରେ ବି ବ୍ୟବସ୍ଥା ଗାଏ ଗୁହାଲ୍ କରିଛନ୍। ସରକାର୍ ବି ଦେଇଛେ, ବାକି ନାଇଁ ବନାବାର୍। କିଛି ଗୁଟେ ନିହି ଫିହି କରି କରି ସେମାନେ ଉଠେଇଛନ୍। ତାକର୍ ନିଜର୍ ବି ଗାଏ ବୁଲ୍ ଅଛେ, ଆର୍ ପରର୍ ଲୋକର୍ ବି 8, 10, 15 ଲୋକର୍ ଚରାସନ୍। ଆଗ ବହୁତ ଗାଏ ବୁଲ୍ ଥିଲା, ଏବେ ଗାଏ ବୁଲ୍ ସଂଖ୍ୟା ଟିକେ କମି ବି ଯାଇଛେ। କାଏଁ ଯେ ବେଲେ ଟ୍ରାକ୍ଟର ଯେତେବେଲେ ବାହାରଲା, ସେତ୍କି ସମୟନେ ଗାଏ ବୁଲ୍ର ବି ଟିକେ ବ୍ୟବହାର ଟିକେ କମି ଯାଇଛେ। ହେଲେ ଆରୁ ଚାଷ୍ବାସ୍ ଯେନ୍ଟା ମକା ଚାଷ୍ ମାନେ ବି ଜାଦା ଲୋକମାନେ କରି ବସଲେ, କପା, ମକା, ଲେହେର୍ ବା ଅନ୍ୟାନ୍ୟ ଜିନିଷ୍ ଗୁଡ଼ାକ ବି କରି ବସଲେ, ସେଥିର୍ ଲାଗି ଗାଏ ଚରାବାର୍ ଲାଗି ବହୁତ ଅସୁବିଧା ହଉଛେ। ହେଲେ ଆମେ ଇ ବ୍ୟକ୍ତିକେ ପଚରାମା। ତମର୍ ନାଁ କେନ୍ ଏ? ପରଶୁରାମ ରାଉତ। କେନ୍ ଗାଁ? କୁସୁମଜୋର। କେନ୍ ପଞ୍ଚାୟତ? କୁସୁମଜୋର ପଞ୍ଚାୟତ। ତମର୍ ବ୍ଲକ୍ କେନ୍ଟେ? ସିନାପାଲି। ତମର୍ ଜିଲ୍ଲା? ଜିଲ୍ଲା ଖଡ଼ିଆଳ। ନୂଆପଡ଼ା। ନୂଆପଡ଼ା। ଇ ଲୋକର, ବ୍ୟକ୍ତିର ଜିଲ୍ଲା ହଉଛେ ନୂଆପଡ଼ା ଆଜ୍ଞା। ତମେ ଗାଏ ବୁଲ୍ କେତେ ବର୍ଷ ହେଲାନା ଗାଏ ଚରୁଛ? 20-30 ବର୍ଷ ହେଇଗଲାଣି। ଯେ ତମେ ଇଟା ଲୋକର ଗାଏ ବୁଲ୍ ଚରୁଛ ଯେ, ଗୋଟେ ଗାଏକେ କେତେ ଟଙ୍କା ନେସ? 2000 ନେଉଛେ, କେନ୍ଟା ମକେ ଆମଦାନୀ ହଉଛେ? କିଛି ଆମଦାନୀ ନି ହେବାର୍? ନି ହେବାର୍ ହେ ତ। ବରଷ ଗାଏ ଚରାବା ପତେ ଘିନି ଘିନା ଖି ଖିଆ ଅଛେ। ଗାଏ ଛାଡ଼ିଦେଲେ ଭୁକେ ମରୁଛେ। ଇଟା କେତେ ମାସ୍ ତକ୍ ଗାଏ ଚରାସ? 6 ମାସ୍। 6 ମାସ୍? 6 ମାସ୍, 7 ମାସ୍ ଲାଗିଯାଏସି ଆରୁ। ଗାଏ ଚରାବା ଲାଗି? ଚରାବା ଲାଗି। ଯେ ତମର୍ ତ ଜାଗା ବାଇ କୁସୁମଜୋରରେ ସ୍ଥାନ ଜାଗା ବି ନି ନା? ଜାଗା ନି ନେ, ହେ ଛିକଲା ଠାନ୍ ଛେକିଛେ ଏସୁ। ଓହୋ। ଯେ ଆଜିକେ 20-30 ବର୍ଷ ହେଇଗଲା ନା ଗାଏ ଚରି ଆସୁଛ? ଗାଏ ଚରୁଛେ। ତମେ କେତେ ଲୋକର୍ ଗାଏ ଏବେ ବର୍ତ୍ତମାନ ଚରୁଛ? ଏବେ 10-12 ଲୋକର୍ ଗାଏ ଚରୁଛେ। 10-12 ଲୋକର୍ ଗାଏ ଚରୁଛ? ହଏ। ମିନିମମ୍ କେତେଟା ଗାଏ ଅଛେ, ବୁଲ୍ ଅଛେ? ଏବେ 30-35 ଅଛେ। 30-35ଟା ଏବେ ଚରୁଛ? ହଏ। ତମେ ଗୋଟେ ଥର ଢିଲଲେ ବେଲେ କେତେବେଲେ ଗାଏକେ ଘରକେ ନେସ? 8 ବଜେ ଢିଲୁଛେଁ ଆର୍ ବେଲ୍ ବସେ 5 ବଜେ ନଉଛେଁ ଘରକେ। 8 ବଜେ ସକାଲର ଢିଲୁଛ? ଢିଲୁଛେଁ ଆର୍ 5 ବଜେ ନଉଛେଁ। ଦିନ ବେଲାର ଖାନା ଉନା ଖାସ କି? ଖାନା ପିନା ନି ନେ। ଏକ ପହରି ଖାସ ନା କେଁ? ପହରି ଏନେ। ହେଲେ ତ କିଛି ଗୋଟେ ନାସ୍ତା ପାନି ଗୋଟେ କରି କରି ଏସ କି? ଖାଇ କରି ଆସି। ଆର୍ ଟିଫିନ ପତର ଆର୍ ଧରା ଧରି କରିଥିସ୍? ପତର ତ କେତେବେଲେ ଘରେ ଖେସିଁ ଆର୍ ଆସି ନେ। ଓହୋ। କେନ୍ ଦିନ ଚା ଫୁଟେ, କେନ୍ ଦିନ ଡାଇରେକ୍ଟ। ଯେ ଇ ଆଟକାଲ 12 ମାସ ତ ଭୁକେ ଥିବାଟା ବି ଭଲ୍ ନିସେ। ଗିଆ ଚରାବାଟା ଖରା ଖରା ନେ। କାଁ କରବ, ନି ହେଲେ ତ ପାରେନି ନା, ଆର୍ ପେଟ୍ ବି ନି ଚଲେ ନେ 4 ଦିନ ଲାଗି। ତମର ବୟସ କେତେ ହେଲାନ? ମୋର ବୟସ ହେଲାନ 25-30 ହେଲାନ। ହେଁ? 40-50 ହେଇଥିବାନେ। କେତେ? 50-60 ହେଇଥିବାନେ। 50-60? ହଏ। ଓହୋ, 50-60। ତମେ କେତେ ବୟସରୁ ତମେ ଗାଏ ବୁରି ଚରୁଛ? ମୁଇଁ ତ 25 ବରଷ ଠାନୁ ଚରୁଛେଁ। 25 ବର୍ଷ ବୟସରୁ? 20-25 ଠାନୁ ଚରୁଛେଁ। 20-25 ବୟସରୁ ତମେ ଗାଏ ବୁଲି ଆଜିକେ 50-60 ହେଇଯାସି ନା, ଚରି ଆସୁଛ। ଯେ ତମର ଯେନ୍ଟା କି ଗୋଟେ ଗାଏକେ 2000 ଟଙ୍କା ନେସ। 2000 ଟଙ୍କା ତ ଦଉଛତ୍ ନାଇଁ। ଯେ ତମକେ 2000 ଟଙ୍କା ତ ପୋଷାସି କେଁ? ନି ପୋଷାବା ନା, କେଁ ପୋଷୁଛେ? ଓହୋ, ଦେଖନ୍ ଆଜ୍ଞା, ଇ ବ୍ୟକ୍ତି ଗୋଟେ ଗାଏ ହଉ ବା ବୁଇଲ୍ ହଉ, ଗୁଟେକେ 2000 ଟଙ୍କା ନେସନ୍। ସେମାନେ 6 ମାସ୍, 7 ମାସ୍ ଚରାସନ୍, ବାକି ସେମାନେକେ କିଛି ଲାଭ୍ ନାଇଁ ହେବାର୍ ବୋଲି କହୁଛନ୍। ଗୋଟେ ଟାଇମ୍ ସେମାନେ 8 ବଜେ ସକାଲେ ଗାଏ ବୁଲ୍ ଢିଲୁଛନ୍ ଆରୁ ସନ୍ଧ୍ୟାର୍ 5 ବଜେ ସେମାନେ ଘରକେ ଆସୁଛନ୍। ତାଙ୍କର୍ ଖାଇବାଟା ବି ଠିକ୍ ଠିକନା ନାଇଁ ରହବାର୍। ଆରୁ ସେମାନେ 50-60ରୁ ସେମାନେ କାମ୍ ବି ନାଇଁ କରିପାରନ୍, ମୋର୍ କହବାର୍ ହିସାବରେ ମୁଇଁ। ସେଥିର୍ ଲାଗି ସେମାନକେ ବି ଗୋଟେ ଘର୍ ବି ମିଲିଛେ ଗାଏ ଗୁହାଲ୍ ବୋଲିକରି, ସେଟା ବି ତାଙ୍କର ପଇସା ପତର୍ ଅସୁବିଧା କାରଣରୁ ସେଟା ବି ସମ୍ପୂର୍ଣ୍ଣ ନାଇଁ ହେଇପାରବାର୍। ସେଥିର୍ ଲାଗି ସରକାରକେ ବି ମୁଇଁ ଅନୁରୋଧ କରୁଛେଁ, ତାଙ୍କର୍ ଯେକୌଣସି ବି ସୁବିଧା ଟିକେ କଲେ, 60 ବର୍ଷ ତ ପାଖାପାଖି ହେଇଯାଇଛେ, ଟିକେ ଭତ୍ତା ଫତ୍ତା ଟିକେ ଦେଲେ ବି ସେମାନେ କିଛି ଗୋଟେ ପରିବାର ଚଲାମେ। ତମର୍ ପରିବାର କେତେଟା ଅଛ? ଛଅ ପରିବାର। ଛଅ ପରିବାର? ଆଜ୍ଞା। ତମର୍ ସ୍ତ୍ରୀ ଅଛେ? ଅଛେ। ତମର୍ ପୁଅ ଝିଅ କେତେଟା? ପୁଅ ଗୋଟେ, ଝି ଚାରିଟା ପାଞ୍ଚଟା। ଓହୋ। ପୁଅ ଗୋଟେ, ଝିଅ ପାଞ୍ଚଟା? ହଏ। ହଁ, ହଁ। ସମସ୍ତେ ଖାନା ପିନା ତମକେ 12-1 ବଜେ ବି ଆନି ଉନା ଖାନା ଉନା ନାଇଁ ଦିଅନ୍ କେଁ? ନାଇଁ ଆନି ଦେବା, ଦୁଇଟା ତ ପଢ଼ି ଯାଏସନ୍। ହଁ। ତିନିଟା ତ ବିଦେଶ ପଲେଇଛେ। ଓହୋ। ଏନେ ତେନେ। ହଁ, ହଁ। ମୁଇଁ ଗୋଟେ ଜଣ ଅଛେଁ, ଗୋଟେ ସାନଟା ଇ ଅଛେ ଯେ ରନ୍ଧା ବଢ଼ା କରସି ଆରୁ ଘରେ ରହେସି। କିଏ ଆନି ଦେବା ତୁଇ? ଦେଖନ୍ ଆଜ୍ଞା, କୃଷ୍ଣ ଲୀଲାର କୃଷ୍ଣ ଏବେ ଅବତାର ନେଇଛନ୍ ଆମର, ଯେନ୍ଟା କି ଆମର ଇ ଡନ୍ ନାଟର ଚନ୍ଦ୍ରସେନା ରୋଲ୍ କରିଛନ୍ ଆମର୍ ପରଶୁରାମ ରାଉତ। ଆପଣଙ୍କର ପରଶୁରାମ ରାଉତ ଆଜ୍ଞା? ହଏ। ପରଶୁରାମ ରାଉତ। ଦେଖନ୍, କୃଷ୍ଣ ଲୀଲାରେ କୃଷ୍ଣ ପାର୍ଟ କରି କରି ଆଜି କୁସୁମଜୋରର ଗାଏ ବୁଲ୍କେ ଚରଉଛନ୍। ଦେଖନ୍, ସବୁ ଗାଏ ବୁଲି ଇଆଡ଼େ ସିଆଡ଼େ ସବୁ ଚରୁଛେ। ଫିଲ୍ଡ ନେ ପଡ଼ିଆ ନେ ଦେଖନ୍ ଅଛେ, ଚରୁଛେ ଗାଏ ବୁଲ୍। ଆର୍ ସନ୍ଧ୍ୟା ବେଲେ ଘରକେ ଫେରୁଛେ। ଦେଖନ୍, ଗାଏ ବୁଲ୍ ସବୁ ଇଟା ଚରୁଛେ ଆଜ୍ଞା। ଜୟ ଭାରତ, ଜୟ ହିନ୍ଦ, ଜୟ ହ୍ୟୁମାନ୍ ରାଇଟ୍।